ହ୍ୟାଲୋ, ଗୁଡ୍ ମର୍ଣ୍ଣିଂ, ଜୁହାର। ଆଶା କରୁଛେଁ ସମସ୍ତେ ବହୁତ ବଢ଼ିଆ ଥିବେ। ସମସ୍ତଙ୍କୁ ୱେଲକମ୍ ମୋର୍ ଚ୍ୟାନେଲ୍‌କେ। ତ ଆଜି ଦିନ ହେଲାନ ଗୁରୁବାର ଆର୍ ସକାଲର ସିନ୍ ଆପଣମାନଙ୍କୁ ଦେଖଉଥିଲି। କୁହୁଡ଼ି ସବୁଆଡ଼େ ଛାଇ ଯାଇଛେ, ଉପରକେ ଯାଇଥିଲି। ଆଉ ସକାଲେ ସକାଲେ ଭଜନ ଶୁନଲେ ଭଲ୍ ଲାଗ୍ସି କିନି। ମୁଇଁ ବର୍ତନ ବି ମାଜୁଥିସି ଇନ କିନି ଡେଲି, ଏଦେ 10 ବରଷ ହେବାନ ମତେ, 9 ବରଷ। ବେଲେ ଡେଲି ସକାଲେ ହେନୁ କିନି, ବ୍ରହ୍ମଚାରୀ ହେନ ସେ ମାଉଲି ମନ୍ଦିର କାଣା ଅଛି, ବେଲେ ସେନୁ ସଂକ୍ରାନ୍ତି ସବୁ ପୂଜା ପାଠ ହେସି। ଆଉ ସବୁଦିନ ସକାଲୁ 5 ବଜେନୁ କିନି ସେଟା ହିଁ ଆସି ଭଜନ ଲାଗି ଆସି, ବେଲେ ବହୁତ ବଢ଼ିଆ ଲାଗ୍ସି। ବେଲେ ଆମର୍ ସକାଲଟା କିନି ଇନ ଭଜନରେ ହିଁ ଷ୍ଟାର୍ଟ ହେସି ଆମର୍ ଘରକେ, କେତେ ସୁନ୍ଦର ଶୁଭସି। ବେଲେ ହେଟା ଇଟଲି ଉଟଲା କରିଦେଲିନ। ମୋର୍ ତ ଗୁରୁବାର ଆଜ୍ ମୁଇଁ ନାଇଁ ଖାଇ, ସମସ୍ତେ ନାସ୍ତା ପତର କଲେନ। ଆରୁ ଇଆଡ଼େ ମୋର୍ ଚଟିଆ ଆସିଛେ, ଇନ ଖେଲୁଛେ। ଅଦୁ ଦୁକାନ ଆଡ଼େ ଅଛେ, କାଏଁ ଆସିଛେ, ଇନକେ ଆସିଛେ। ତାର୍ ବହି ପତର ଇନ ଅଛେ କିନି ଥୁଆ ସୁଆଁ କରୁଥୁସି। ବେଲେ ନାସ୍ତା ନୁସ୍ତି ସମସ୍ତେ କରି ସାରବେ, ପୂଜା ପାଠ କରି ସାରଲେ, ତାପରେ ମୁଇଁ ରୁମ୍‌କେ ସେଟା କରି ଆସି। ବେଲେ ବେଡସିଟ୍ ହେଟା ବଦଲଉଥିଲି, ଦୁହି ନେମି। ଆଉ ଦରି ମାନେ ଦୁହି ଦେଇଛେ, ଗଣେଶ ପୂଜା ଦିନ ପାରିଥିଲୁ, ବେଲେ ବର୍ଷକ ଥରେ ହେଲେ ନା ଦୁହିବ କେଁ। ଆରୁ ଖରା ଖୁରି ବି ଇଟା ନା କରୁଥାଇ, ଲଗାତାର ବର୍ଷା ହଉଥିଲା, ଭଲସେ ନା ସେଟା ହଉଥାଇ। ବେଲେ ଆଜି ଫାଇନ୍ ଖରା କରିଛେ, ବେଲେ ଏଟା ହଜବେଣ୍ଡ ଉପରକେ ନେବେ ବୋଲି ବାହାର କରି ନେଇଛେ। ଆଉ ଚଟିଆ ମୋର୍ ଇଆଡ଼େ ଖେଲୁଛେ, ଆସି ଇଟା ଅତୁର ବହି ପତର ଅଛେ, ଥୁଆ ସୁଆଁ କରଛେ। ଆଉ ଏତ୍କିରେ କଥା ଜାନଲାନ କିନି, ତାର୍ କଥା ଇହାଦେ ନୂଆ ନୂଆ କହୁଛେ, ସେଟା ତୁତରେଇ କରି ଟିକେ, ବେଲେ ମିଠା ଲାଗ୍ସି ଶୁନବାର୍ ଲାଗି। ଆଉ ମୋର୍ ଅଦୁ ଏତ୍କିରେ ଥିନ ଇ ଏଜ୍‌କେ, ବେଲେ ତାକେ 2.5 ହଉଛେ ଇହାଦେ, 3 ବି କମ୍ପ୍ଲିଟ୍ ନୁହେଁ ହୁଏ, ଆର୍ ବହୁତ କିଛି ଜାନି ପାରଲାନ। ବେଲେ ଓଡ଼ିଶାର ମୁଖ୍ୟମନ୍ତ୍ରୀ ହେନ୍ତାଟା ମାନେ ସବୁ ପଚରାଲେ କହିପାରସି, ବେଲେ କିନି ବହୁତ ଆକ୍ଟିଭ୍ ଅଛେ, ଯାହା ଥରେ ଶୁନବା କହେସି, ଆଉ ବହୁତ ମିଠା ଲାଗ୍ସି ତାର୍ କଥା ଇହାଦେ ଶୁନବାର୍ ଲାଗି। ବେଲେ ଇଟା ଆସିକରି ଖେଲୁଥିଲୁ ଦୁହି ଲୁକ, ଆରୁ ହେଟା ବାହାର କରିଦେଇଛେ ହଜବେଣ୍ଡକେ ନେବେ ବୋଲିକରି। ରନ୍ଧା ବଢ଼ା ଷ୍ଟାର୍ଟ ନୁହେଁ କରବା ତାଲି, ଭିଡିଓକେ କଣ୍ଟିନ୍ୟୁ କରିଥା। ଚଲୋ, ସବ୍ ଚଲୋ। ଚଲୋ, ଯିମା। ଚାଲ, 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 ଛାଡ଼ିବା, ଚାଲ। ଚାଲ, ଏ ଛାଡ଼ି ଶୁଖେଇ ଫଟେଇବା ଗୋଟେ। ଚାଲ। ଆର୍ ଯାଉଛ ତ ଶୁଖେଇ ଆଡ଼େ କାଁ ଅଛି? ଦରି ଆଟି, ହଁ, ନା, ଶୁଖା, ଶୁଖା। ଚାଲ। ଆରାମ ସେ ଖା। ଆଉ ଇନ ମାନେ ଖେଲୁଥିଲେ, ଇନକେ ଆନଲାନ ଜୁତିଆର ସେଟା ମାନେ ଜୁତିଆ ମାନେ ଏନ୍ତା ଜୁତିଆ ମୋର୍ ଝିଅ ଆଘ କରୁଥିଲେ ବେଲେ କେତେ କିସ୍ମରଟା ଦେଖବାର୍ ଲାଗି ମିଲେ ରଙ୍ଗ ବିରଙ୍ଗୀଟା। ବେଲେ ଇଟା ବହୁତ ଦିନ ପରେ ମୁଇଁ ଏନ୍ତା ଜୁତିଆ ଦେଖୁଛେଁ, ନାହେଲେ ମା ତ ଘିନି ନଉଥିଲେ, ମୁଇଁ ନା ଘିନୁଥାଇ। ଆଉ ଇନ କର୍ମି ବୋଲୁଥିଲି, ଲେକିନ୍ ଆମେ ପଲେଇ ଯିମୁ, ଏତେ ଦିନ ତକ୍ ନା ରହେ ମୁଇଁ। ବେଲେ ଇଟା ମା ରଖିକରି ଯା, ଜାଣେ ଜାଣେ ଦରକାର, ତାର୍ ନି ବର୍ତ ବି ନି ଥା ବୋଲିକରି ଇଟା ଡାକି ଆନିଛନ୍। ଆର୍ ତାର୍ ନୁ ମୁଇଁ ଇଟା ରଖୁଛେଁ। ଆର୍ ଦୁହି ମୋର୍ ଚଟିଆ ଦେଖ, ହଉଛନ୍ ଯେ। ଅରେଞ୍ଜ ବାଲା ଭଲ। ଏନ୍ତାଟା, ଇଟା କେନ୍ତା କଲର୍ ଦେଇଛେ ରେ? ଏ କଲର୍ ଭଲ ଅଛି। ଇଟା କେନ୍ତା କଲର୍? ଇଏ ବାଲା। ଜିଙ୍ଗର। ଦେ। ଏନ୍ତାଟା ବାନ୍ଧସନ୍, ଏନ୍ତାଟା। ଏନ୍ତାଟା ଦିଅ ଗୁଟେ। କଲରଫୁଲ୍ ବାଲା। କେତେ ଟଙ୍କା ଦେବି? ପ୍ଲେନ୍ଟା? ଏନ୍ତାଟା ପିନ୍ଧବ, ହଲଦିଆଟା କେନ୍ତା? ହଲଦିଆଟା ଗୁଟେ ପିନ୍ଧ। ପ୍ଲେନ୍ଟା ପିନ୍ଧବ। ଏ କଲାଟା, ଏନ୍ତାଟା ଦେଖ। ନାଇଁ, ଏଇଟା ସେ ଗଏଣ୍ଟ ପଡଲାଟା ପିନ୍ଧସନ୍। ଇ ତ ଗଏଣ୍ଟ ପଡା ହେଇଛେ ବେଲେ ଏଇଟା ପିନ୍ଧସନ୍ କେଁ? ପୂଜା କରି ସାରଲେ। ଏ ତମେ ଯ। ଇଟା? ତଲଟା? ଦେଖୁଛ? ଆର୍ ବ୍ଲାକ୍ଟା ବେଲେ ହେଟା ଅଛେ। ଏ ଏନ୍ତା, କଲାଟା ଏନ୍ତାଟା ଅଛେ। ଏଇଟା ତ? ଏଇଟା ନାଇଁ। ଅଛେ, ତୁମେ ରହ, ମୁଇଁ ତ ଦଉଛେ, ତୁମେ ନିଅ। ର, ର, ଦେବେ, ଦେବେ। ଯେନ୍ଟା ଲାଗ୍ବା। କିଏ ନଉଛି ଏଇଟା? ନା, ନି, ଏଟା ମୁଇଁ। ହେ ବର୍ତ ଦିଅ। ହଁ। ଥାଇ ଦେ ବାବୁ, ଥାଇ ଦେ, ଥାଇ ଦେ, ଥାଇ ଦେ, ଥାଇ ଦେ। ହଁ, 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 ହେ ଗଣ୍ଠିଟା ଯେନ୍ ପୂଜା ସେଟା କରି ସାରିଲେ ପିନ୍ଧସନ୍ ଗୁଟେ। ହଁ, ହେଟା। ହେ ତ ଗଏଣ୍ଟ ପକା ହେଇଛେ। କଲାଟା କରସ। କେନ୍ତାଟା କରସନ୍? ଧଲାଟା ନେଲେ ହଲଦିଆ, ପୂଜୁତିଆଟା। ଆର୍ ଭାଜୁତା କି ହଲଦିଆ। ବେଲେ ନାଇଁ ନ କେଁ ହଲଦିଆ? ଏ ଦେ ତ ହଲଦିଆ ଅଛେ, ଏ ଦେ ଏନ୍ତାଟା। ଏ ଦେ ଏନ୍ତାଟା ଗଏଣ୍ଟ ପକାଲାଟା ଗୁଟେ ଦିଅ ମତେ। ଜହ ଜହ ନେଇ, ଜୁତିଟା ନେଇ। ନେଇ ଯେ, କାଁ କରିବୁ? ପକାବୁ, ଉପରେ ପଡୁଛୁ। ଗୁଟେ। ହଁ। ଗୁଟେ ପିନ୍ଧମି, ଆଉ ଗୁଟେ କାଁ କରସ? ଆଉ ଗୁଟେ ନେ, ଆଉ ଗୁଟେ ଇଟା ଦେଲୁ କାଜି? ହଁ। ଇ ବାବୁଟା ଶାଗୁଆ। ଏ ଦେ, ଏ ଦେ, ଏନ୍ତାଟା ଗୁଟେ ଦିଅ। ଏଇଟା, ଏଇଟା ଦିଅ। ଏନ୍ତାଟା। ଏଇଟା ଗୁଟେ। ଭାଇ ନା ପିନ୍ଧେ। ଦୁଇଟା। ହଁ। ବର୍ତନ ନେବୁ ଯୁଡ଼େ। ହଁ, ଦେଇଥ। ହଁ, ଦେଇଥ। କେନ୍ଟା ପିନ୍ଧବୁ? ତାନି ବି। ତାନି ଦେଇଥ, ହଁ, ତାନି ଦେଇଥ। ତାପରେ ନେଇକଲି ଯାଉଛ। ଆଉ ଇନ ଆମେ କାଣା ତୁଲୁଛନ୍ ତାର୍ ଚାଚି, ବେଲେ ସବୁ ଏଟା ବସେଇ ବୁସା ସାଇଲୁନ। ଆଉ ମାଖନ୍ ଶାଗ୍ ବାହାରବା କେଁ ବୋଲି ତୁଲୁଛନ୍। ଇନ ମନେଇ ଦେଇଥିଲେ ମା, ବେଲେ ସେଦିନ ତ ଆମେ ସାରୁ ଶାଗ୍ ଏନ୍ତା ନୂଆଖାଇ ଦିନ ରାନ୍ଧିଥିଲୁ। ବେଲେ ଏଇଟା ମାଖନ୍ ଶାଗ୍ ହଜବେଣ୍ଡର ଫେଭରେଟ୍ ଏ। ବେଲେ ମା ଜଗାସନ୍ ସବୁଥର, ଏଥି ଲେଖା ବାର୍ସି, ଲେକିନ୍ ଇଥର ବେଶୀ ନା ଜଗେ, ଗୁଟେ ମନା ଦେଇଛନ୍, ବେଲେ ବାହାରବା ବୋଲି ଏଇଟା କେତେ ପତର୍ ତୁଲୁଛନ୍। ତ ରନ୍ଧା ବସାଲୁନ, ଆରୁ ସାଇଲୁନ ବି, ଖାଲି ମାଖନ୍ ଶାଗ୍ ରାନ୍ଧବାର୍ ଅଛେ। ତ ଏଇଟା ବାହାରବା ବେଲେ ଯ ତୁଲବ ବୋଲିକରି ଏଇଟା କରୁଥିଲି। ଆଉ ଇଆଡ଼େ ରନ୍ଧା ବଢ଼ା କରି ଖାଇ ପିଇ ସାଇଲିନ ଏଇ ଦୁହିଟା, ଆରୁ କେନ୍ତା ଖେଲୁଛନ୍ ଦେଖ କେତେ। ଆଚ୍ଛା, ଦୌଡ଼, ଦୌଡ଼, ଦୌଡ଼। ଫୁଲ୍ ଏତ୍କି ଦୂର୍ ନା ପଇସା ନା, ଚଟ୍ ନା କରବ। ନା ଦୌଡ଼ୁ ରେ। ଏ ଆନ, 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 ଦେଖମା, ଆନ, ଦେଖମା, ଆନ, ଇନକେ ଆନ। ଆନ, ଦେଖମା, ଆନ, କେନ ପଲଉଛି ଦେଖମା, ଆନ, ଆସ, ଆସ। ଆସ, ଦେଖମା, ଆସ, ଇନକେ ଆନ, ଇସକେ ଆନ, ପାସକେ ଆସ, ପାସକେ ଆସ। ଆନ, କେନ ମିନିଲା ଦେଖମା, ବାବୁ। ଗଣେଶା, ଗଣେଶା। ଆମ ମନ୍ଦାର ଫୁଲ ପୁରା ରେଡ୍ ରେଡ୍। गणेशा उस तरफ, गणेशा इस तरफ। उस तरफ, उस तरफ, उस तरफ। କାଁ କରୁଛ ରେ ଦୁଇଟା? କାଣା ପିନ୍ଧି गे, ପେହେନ ଲୋ। ହଁ, ହେ ତପଲ ହେ ଗୋଟା ପିନ୍ଧଥନ୍। ଇଟା କାର୍ ତପଲ ରେ ବାବୁ? ଭୈୟା କାର୍ ଚପଲ ପିନ୍ଧଛନ୍? ଦାଦି ଚପଲ ପିନ୍ଧି ଦେଇଛନ୍। ତମରଟା କାଁ କଲ ବେଟା? ଚପଲ କାଁ କଲ ତମରଟା? ଯା। ଚପଲ ପିନ୍ଧିକରି ଆଇଛି। ତମେ ପିନ୍ଧି ପାରଲ? ଇ ବା ଗୁତେ ପିନ୍ଧ, ଆଉ ଗୁତେ। ଭୂତେ ଚପଲ ପିନ୍ଧସନ୍? ଆଉ ଇନ ମୋର୍ କପଟାର ଦେଖଉଥିଲି, କଲେକ୍ସନ୍ ତ ନାଇଁ ବଲେ, ଲେକିନ୍ ଏତ୍କି କପଟା ରଖିଛେଁ, ଗନି ଚୁନି, ଗିନି ଚୁନି। ବେଲେ ମୁଇଁ ବେଶୀ କପଟା ନାଇଁ ପିନ୍ଧେ, ମୁଇଁ ତ ଡେଲି ୟୁଜ୍ ନାଇଁ କରେ। ବେଲେ ହେଟା ମା ଲୋକ ହେସନ୍, ଖାଲି ଆନ୍ସୁ ଆର୍ ରଖିଥିସୁ ବଲସନ୍। ବେଲେ ପୂଜା ପାଠ୍ କେ ପିନ୍ଧମି ବଲିକରି ଏଟା ରଖିଥିସି। ଆଉ ଏଟା ବାହାର୍ କରିଥିଲି, ଇଥର ନେଇକରି ଯିମି ଗୁରୁବାର୍ କେ। ମା କେଭେ ଯିବେ କି ନାଇଁ ଯିବେ ଆର୍ ମୁଇଁ ଆଏମି କି ନାଇଁ ବଲି, ମଗଶିର୍ ମାସ୍ ଯେନ୍ ପଡ଼ବା, ଏଟା ଚାରିଟା ବାହାର୍ କରାସି। ବେଲେ ଆପଣମାନଙ୍କର୍ ସାଙ୍ଗେ ସେୟାର କରିନେମି ବଲୁଥିଲି। ବେଲେ ଇ ଦୁହିଟା ମୋର୍ ବାପା ହେଟା ଘିନି ଦେଇଥିଲେ। ଆଉ ଏଇଟା ପାଟ ପିନ୍ଧାନି ପାଟ, ଆରୁ ଇ ଗ୍ରୀନ୍ କଲର୍ ମୋର୍ ଝିଅ ଘରେ ଦେଇଥିଲେ। ଆଉ ଇ ସାନ୍ଟା ଏଇଟା ମୋର୍ ପହେଲା ଦଶରା, ଆଉ ହେଟା ଯେନ୍ ହେଇଛେ ପିଚ୍ କଲର୍ କି କାଁ କଲର୍, ହେଟା ମାମୁଁ ଘରେ ଦେଇଥିଲେ, ମୋର୍ ମଉଲାସୁର୍ ଘରେ। ଆର୍ ଇ ଗୁଟକ ଯେନ୍ ଦେଖଉଥିଲି, ହେଟା କିନି ମୁଇଁ ମୋର୍ ବିହାର ପାଟ, ଯେନ୍ଟା କି ମୋର୍ ପାଖେ ନା ଥାଇ, ଇନ ଛାଡ଼ି କରି ଯାଇଥିଲି, ବେଲେ ସେଥିର୍ ଲାଗି ପିନ୍ଧଲାଟା ହେଟା ଦେଖେଇଦେଲି। ଆରୁ କପଟା କପଟି ହେଟା ମୁଇଁ ଏତ୍କି ନାଇଁ ପିନ୍ଧେ, ମତେ ସଉକ୍ ବି ନାଇଁ ଲାଗେ। ଶାଢ଼ୀ ବଲବ ବେଲେ ବହୁତ କଲେକ୍ସନ୍ ଅଛେ ମୋର୍ ପାଖେ, ବନାରସି ସବୁ ସିଲ୍କ ମାନେ, ଲେକିନ୍ ମୁଇଁ କପଟା ନାଇଁ ପିନ୍ଧେ। ବେଲେ ଘିନି ଚୁନି ରଖିଥିସି। ଆର୍ ଆମର୍ ଘରକେ ଗଲେ ଦଶରା ମାସେ କିନି ଆନିଥିସି ଗୁଟେ, ବେଲେ ଏନ୍ତା ପୂଜା ପାଠ ଦିନ ହେଲେ ପିନ୍ଧି ହେବା ବୋଲିକରି, ନା ପିନ୍ଧଲେ ଗଲେ, ନାଇଁ ହେଲେ ତ ମୁଇଁ ପିନ୍ଧି କରି କେହେନିକେ ନାଇଁ ଯାଏ। ବେଲେ ଏଥରକ ମତେ ଦେଖବେ, ମୁଇଁ ଇନକେ ଆନିକରି ଆଇଛେଁ, ବେଲେ ଗୁରୁବାର ଦିନ ପିନ୍ଧମି। ଆଉ ଇଟା ଅଦୁର ସେଦିନ ସାର୍ଟ ପ୍ୟାଣ୍ଟ ଆନିଥିଲୁ କିନି, ପୁଅ ଜୁତିଆ ଲାଗି ଯେନ୍ ଦୁଇ ଲୋକର୍ଟା ମୁଇଁ ଘିନିଥିଲି, ବେଲେ ଅଦୁରଟା ଟିକେ ସର୍ଟ ପଡ଼ଲା, ଛୋଟ୍ ହେଇଗଲା, ବେଲେ ହେଟା ରିଟର୍ନ କରି ଯାଇଥିଲୁ। ବେଲେ ଆସ୍ଲୁ ଆର୍ ଇନ ଖାଉଥିଲୁ ଗୁପଚୁପ୍। ଇନିର୍ ଗୁପଚୁପ୍ ବେଲେ ବରଗଡ଼ଟା ବେଲେ ମୁଇଁ ଇ ଜାଗାରେ ଖାଏସି। ଦେଖ, ବିଖାର ସ୍କୁଲ ଅଛେ କିନି, ତାର୍ ସାମ୍ନାରେ ସାଇଡ୍ରେ ରିଦମ୍ର ଦୁକାନ ଅଛେ। ଆଉ ହେଟା ଗୁପଚୁପ୍ ଖାଇକରି ଯାଇଥିଲୁ ସନ୍ଧ୍ୟାକେ, ଶଙ୍କର ଲାଗି ଆନିଥିଲି, ବହୁତ କ୍ରିସ୍ପିଟା ବନସି ହେନ। ଆରୁ ଇଟା ମୁଇଁ ଇନିର୍ ମଞ୍ଚୁରିଆନ୍ ନାଇଁ ଖାଇଥାଇ ନ, ଏତେ ଦିନ ହେଇଥିଲା ନ, ହଜବେଣ୍ଡକେ କହିଥିଲି ଆନବ ବୋଲି, ବେଲେ ଇଟା ମଞ୍ଚୁରିଆନ୍ ଆନିଥିଲି ନ। ଆରୁ ରାତିରଟା ଇନ ଏଣ୍ଡ ନାଇଁ କରି, ବେଲେ ଆର ଦିନରଟା ମୁଇଁ ଆପଣମାନଙ୍କୁ ଦେଖଉଛେଁ। ବେଲେ ଭାବୁଛେଁ ସର୍ଟ ଇଟା କମ୍ କମ୍ ଭିଡ଼ିଓ, ଛୋଟ୍ ଛୋଟ୍ ଭିଡ଼ିଓ ମିଲେଇକି ଦେମି ଏକା। ସେଟା ଶୁକ୍ରବାର, ଗୁରୁବାର ଦିନଟା ନାଇଁ କରିପାରବାର୍। ଆର୍ ଇନ ତ ସମଗ୍ର ଆଗେ ନାଇଁ କହିପାରବାର୍, ବେଲେ ଭଏସ୍ ଓଭରିଂ ଦେବାର୍କେ ପଡୁଛେ, ବେଲେ ମୁଇଁ ଟିକେ ଭିଡ଼ିଓ ନାଇଁ ହେଇପାରବାର୍, ଏଡିଟିଂ କରି ନାଇଁ ପାରବାର୍, ଟାଇମ୍ ନାଇଁ ମିଲବାର୍। ବେଲେ ଇଟା ଗୁରୁବାର ଆର୍ ଶୁକ୍ରବାର ଦିନଟା ଏକା ସାରି ଦେମି। ଆଉ ଇଟା ରୋଡ ରାସ୍ତା ଦେଖଉଥିଲି। ଦେଖ, ମୁଇଁ ତ ଲାଇଟ୍ ଜଲୁଥିସି, ଟିକେ ଅନ୍ଧାର ଅନ୍ଧାର ହେଇଥିସି, ଆଉ ଆଏସି ଝାଡୁ କରି, ଲେକିନ୍ ଆଜି ଟିକେ କୁହୁଡ଼ି ପଡ଼ିଛେ, ଦେଖ ଧୂଆଁ ଧୂଆଁ ଦିଶୁଛେ। ଆଉ ଟିକେ ଉଜାଲା ହେଇଗଲାନ, ବେଲେ ଇଟା ବାହାର ଝାଡୁ କରିଦେମି ବୋଲଛେ। ସେ ଆମର୍ ଦୁକାନ ଘରୁ ଇ ତକ୍ ପୁରା ଇ ମୁଡ଼ୁ ସେ ମୁଡ଼କେ ମୁଇଁ ଝାଡୁ କରସି। ବେଲେ ଇହାଦେ କିନି କେଣା ପଢ଼ସନ୍ ଯେ କିଏ ଜାନି, ଲେକିନ୍ ପିଲା ଟୁକେଲ୍ ବହୁତଟେ ଯାଉଥିସନ୍ ଇନ ପଢ଼ି, ବେଲେ ମୁଇଁ ଝାଡୁ କଲା ବେଲକେ। ବେଲେ ଇହାଦେ ବି ଖାଲି ଥିସି। ଦେଖ, ଇନ ପୁରା ସେ କେତେ ବଏଲେ, 7-8 ବଏଲେ ୟା କି ବେଶୀ ଆଏସନ୍ ଯାଏସନ୍, ନାଇଁ ହେଲେ ଖାଲି ଏନ୍ତା ଥିସି। ବେଲେ ମୁଇଁ ଝାଡୁ ଝୁଡ଼ା କରି ଦଉଛେଁ, ଆଉ ଭିତର୍ ପରେ କର୍ମି। ଭିତର୍ଟା ତାର୍ ଚାଚି ଉଠଲେ ଯାଇକି କରସନ୍, ମୁଇଁ ଇଟା ଆଗୁ କରିଦେସି। ରୋଡର୍ଟା କିନି ମତେ ଜହ ଉଜାଲା ହେଇଗଲା, ରୋଡକେ କରି ଆଇଲେ ଟିକେ ଭଲ୍ ନା ଲାଗେ। ଆଉ ବର୍ଷା ଲାଗି କେନ୍ତା କଦର କୁଦରା ହେଇଯାଇଛେ, ଦେଖ ଆମର୍ ଦୁଆର୍ ଟିକେ କେନ୍ତା ଦିଶୁଛେ। ଆଉ ଇଟା ଆମର୍ ଫୁଲ୍ ଘର୍ ହେ, ଉପରେ ଭଡ଼ା ଦେସୁଁ ଆଉ ତଲେ ଆମେ ରହେସୁଁ। ବେଲେ କେତେବେଲେ ହେବା ବେଲେ ଫେର୍ ହୋମ୍ ଟୁର୍ ଟିକେ କରେଇଦେମି ଆପଣମାନଙ୍କୁ, ସବୁ ବଖରା ମାନେ ଦେଖେଇନେମି। ଆଉ ହେଟା ସକାଲର୍ଟା, ଆର୍ ଡାଇରେକ୍ଟ ମୁଇଁ ଇଟା ଦିନ୍ ବେଲାର୍ଟା ଦେଖଉଛେଁ। ବେଲେ ଆଜି କିନି ଆମର୍ ବରଗଡ଼ରେ କାଣା କି ଆଖରି ଦିନେ, ଲାଷ୍ଟ ଦିନେ, କାଲି ଆମେ ପଲାମୁ କୋଲକାତାକେ। ବେଲେ ଆଜି ହେଇଥିଲା, ସବୁ ରାନ୍ଧି ବାଢ଼ି ସାରିଥିଲି ନ। ଆଉ ବନେଇଥିଲି ମୁଇଁ ଆଜି ମଟନ୍। ବେଲେ ଲାଷ୍ଟ ଦିନେ ମଟନ୍ ଖାଇ ଖୁଆ କରି ଯିମା ବୋଲି ଇଟା ମଟନ୍ ସେଟା କରିଛେଁ। ବେଶୀ ତ ଡିଟେଲରେ ନାଇଁ ଦେଖେଇ ମୁଇଁ ଆପଣମାନଙ୍କୁ, ଲେକିନ୍ ହଁ, ଏନ୍ତା ଟିକେ ଟିକେ ଦେଖେଇ ଦେଇଛେଁ ଯେନ୍ ରାନ୍ଧିଛେଁ ବେଲକେ। ବେଲେ ଇଟା ରେଡି ହେଲାନ ସବୁ, ଆରୁ ସବୁ ତୁନ୍ ତରକାରୀ ଆର୍ କାଣା କାଣା ଯେନ୍ ରାନ୍ଧବାର୍ କଥା ରାନ୍ଧି ସାଇଲିନ। ତ ରାନ୍ଧି ସାଇଲି ଆର୍ ଆପଣମାନଙ୍କୁ ଟିକେ ଇଟା ଦେଖଉଥିଲି। ତ କେଭେ ଦିନ୍ ପଲେଇ ଯାଏସି କିନି ଜାନି ନା ହୁଏ। ବେଲେ ଦେଖୁନ୍ ଦେଖୁନ୍ 15 ଦିନ୍ ଏଦେ ପଲେଇଗଲା, ଆରୁ ଆଜି ଲାଷ୍ଟ ଦିନ୍ ଏ। କାଲିକା ଆମେ ସକାଲ ପହଲେ ଏନ୍ତା ପଲାମୁ, ଆରୁ ସନ୍ଧ୍ୟା ଟାଇମ୍କେ ଟାଇମ୍ ବି ନାଇଁ ଥା ପ୍ୟାକିଂ ଫ୍ୟାକିଂ, ନାଇଁ ହେଲେ ଆଜି କିନି ଯିବାର୍ ଥିଲା ସମ୍ବଲପୁରେ। ବେଲେ ଯିମୁ ଆର୍ କେତେବେଲେ ଆମୁ ଫେର୍ ପ୍ୟାକିଂ କରବାର୍ ଥିସି, ବେଲେ କେତେ ହଡ଼ବଡ଼ ସେଟା କରବ। ବେଲେ କାଲି ସନ୍ଧ୍ୟାକେ ଥିଲେ ଯାଇଥିତୁ ସମ୍ବଲପୁର। ବେଲେ ଇଟା ଖାଉଛନ୍ ପିଉଛନ୍। ଆଉ ମୋର୍ ଅଦୁଇଟା ପଢୁଛେ ସନ୍ଧ୍ୟାଟା, ଟିକେ ଟିକେ ଦେଖେଇ ନଉଛେ, ଭିଡ଼ିଓ ମାନେ ବନେଇଥିଲି, ଫୁଲ୍ ତ ବନେଇ ନା ପାରବାର୍। ବେଲେ ମୋର୍ ଅଦୁଇଟା ପଢୁଥିଲା ସନ୍ଧ୍ୟା ଟାଇମ୍ରଟା। ବେଲେ ରୁଟି ରୁଟା ନୁଏ କରୁ ତାଲି ସବଜି ବନେଇ ସାଇଲୁନ। ଆରୁ ମୁଇଁ ଇଆଡ଼େ ଦେଖଉଛେଁ, ଦେଖ କାଁ ହେଇଛେ ଯେ ଚିରା ଟିକେ ଅଛେ ତାଲି। ମୁଇଁ କିନି ଇଟଲି ଏନ୍ ବନଉଥିଲି ସକାଲେ, କାଲିକା ସକାଲେ ଯେନ୍ ଇଟଲି ବନେଇଥିଲି, ପୁରା ଇନ କିନି ସେ ଇଟଲି ଛାଞ୍ଚରେ ଲେଛେଇ ଯାଇଥିଲି। ଆର୍ ଆମର୍ ମିଷ୍ଟରକେ ଦେଖ, କେନ୍ ଆଡ଼େ ଗୋଡ଼ ଆର୍ କେନ୍ ଆଡ଼େ ହାତ୍, ମୋବାଇଲ୍ ଦେଖୁଛନ୍। ଇନକେ ଆଇଲେ ଖାଲି ମୋବାଇଲ୍ ଦେଖା ଆର୍ କାଣା କରବେ। ଆରୁ ଘରଟା ଆମର୍ ଇହାଦେ ଖାଲି ହେଇଛେ। ଆଉ ତାର୍ ଚାଚି ଇଟା ରୁଟି ବେଲିନ, ବେଲି ନେଲେ ମୁଇଁ ଘାଏକେ ସେକି ଦେସି, ତାପରେ ସମସ୍ତେ ଖାଇ ବସବେ। ତ ଆଜିର ଭିଡ଼ିଓ ଇଟା ଥିଲା। ଭିଡ଼ିଓ ଭଲ୍ ଲାଗଲେ ଲାଇକ୍, ସେୟାର, ସବସ୍କ୍ରାଇବ୍ କରିଦେବେ। ରଖୁଛେଁ, ଜୟ ମା ସମଲେଇ।